ନମସ୍କାର ନୂଆପଡ଼ା ପ୍ରଶାସନ ଆଜ୍ଞା ମାନକେ। ମୁଇଁ ଅଛେ ଆଜି ନୂଆପଡ଼ା ବ୍ଲକର କିରମିଲି ଘାଟି ନ। ଦେଖ, ଇଟା କିରମିଲି ଯିବାର ରାସ୍ତା ଏ, ଯେନ୍ଟା କି ଆମେ ଟାନୁଆଟ ଘାଟି କହେସୁଁ। ଦେଖୁନ୍ ଆଜ୍ଞା ମାନେ, ଆପଣ ମାନକେ ଦେଖଉଛେ ଚିତ୍ରଟା କେନ୍ତା 2-3 ଦିନ ବର୍ଷାରେ ଦେଖୁନ୍ ବେହାଲ କେନ୍ତା ହେଇଛେ ଏନର ଘାଟି ରାସ୍ତାଟା। ଏନ ଡ୍ରେନ୍ ପାଏନ୍ ଯିବାର ଡ୍ରେନ୍ ର ସୁବିଧା ନାଇଁ ନ, କି ନ ଗାର୍ଡ ର ସୁବିଧା ନାଇଁ ନ। ଦେଖୁନ୍, ମାଏଟ୍ ଘସରି ହଉଛେ ରୋଡ କେ, ପଥର ବି ଘସରି ହଉଛେ। ଏନ୍ତା ଯଦି ଘସରୁଥିବା ସବୁଦିନ ଲାଗି ବେଲେ ଏନ ବଡ଼ ବଡ଼ ଦୁର୍ଘଟଣା ବି ହେଇପାରେ। ଦେଖୁନ୍, କେନ୍ତା କି ବେଲେ ଘସରୁଥିବା ବେଲେ କେନ୍ ରାତି ଦିନେ ବି ଏନ ଯଦି ଏମର୍ଜେନ୍ସି କେସ୍ ରେ ହସ୍ପିଟାଲ ଯାଉଥିବା ବେଲେ, ଯଦି ଗଛ ପଡିଥିବା ବେଲେ ବି ଯିବା ଆସବାଟା ବହୁତ ଅସୁବିଧା ହେବା। ଦେଖୁନ୍ ଆଜ୍ଞା ମାନେ, ଏବେ ଯେନ୍ ସରକାରୀ ବସ୍ ଚାଲଲା ଦିନୁ ଏବେ ଲୋକ୍ ମାନେ ବସ୍ ର ଏକା ଭରସା କରୁଛନ୍, କେନ୍ତା କି ବେଲେ ବସ୍ ରେ ବ୍ୟାଙ୍କ ଯାଉଛନ୍, କଲେଜ, ସ୍କୁଲ ସବୁ ଆଡେ ଯାଉଛନ୍। ପ୍ରଶାସନ ଆଜ୍ଞା ମାନକେ ଅନୁରୋଧ ଏ, ଦେଖୁନ୍, ଇନ ଟିକେ ବ୍ୟବସ୍ଥା କରୁନ୍, ଡ୍ରେନ୍ ଆଉ ଗାର୍ଡ ର ବ୍ୟବସ୍ଥା ଟିକେ, କେଁ କରି ବେଲେ ଇନ ଯାତାୟାତ ଟିକେ ବହୁତ ମାନେ ବାଧା ହଉଛେ, ଯିବା ଆସବାଟା ଡର ଡର ବି ଲାଗୁଥିସି, କେନ ପଥର ଗରଲେଇ ଗଲେ କି କେନ କଲେ ଗାଡି ମଟର ଅସୁବିଧା ହେଇଯାଉଛେ। ନୂଆପଡ଼ା MLA ମହୋଦୟକୁ ଅନୁରୋଧ ଏ, ଆମର ଦୂରାଦରାନ୍ତ ଅଞ୍ଚଳ ମାନକେ ଟିକେ ଦୃଷ୍ଟି ଦିଅନ୍, ଆଉ ଏ ବିଷୟରେ ଯେନ୍ତା କି ଜଲ୍ଦି ଜଲ୍ଦି ଟିକେ ରିପେୟାରିଂ ହଉ କଲା, ଏନ ରାସ୍ତା ରିପେୟାରିଂ ଜଲ୍ଦି ଟିକେ କରୁନ୍ ଆଜ୍ଞା ମାନେ। ଦେଖୁନ୍, ଆଉ କେବେ ବି ଘଟଣା ହେଇପାରେ, ତାର୍ ଲାଗି ଆଗରୁ ଟିକେ ସତର୍କ ଟିକେ ରହୁନ୍, ଆଉ ସତର୍କ ଥିଲେ ଆକ୍ଚୁଆଲି ଭବିଷ୍ୟତ ଦୁର୍ଘଟଣା ଆମେ ବର୍ତ୍ତି ପାରମୁ। ଭିଡିଓ କେ ଟିକେ ସେୟାର କରୁନ୍, ଯେନ୍ତା କି ପ୍ରଶାସନ ପାଖେ ଟିକେ ପହଞ୍ଚି ପାରୁ କଲା।